ମୋର୍ ନାଁ ଲିଲି ଏ, ମୁଇଁ ପଦମପୁରରେ ରହେସିଁ। ମତେ ଗଲା ବର୍ଷ ଟ୍ରାନ୍ସଭର୍ସ ମାଇଲାଇଟିସ୍ ହେଇଥିଲା, ଯେନ୍ଥିରେ କି ସ୍ପାଇନାଲ୍ କର୍ଡ ଫୁଲି ଯାଏସି ଆଉ ନର୍ଭସ୍ ସିଷ୍ଟମ୍ କାମ୍ ନାଇଁ କରେ। ସେଥିର୍ ଲାଗି ମୁଇଁ ଚାଲି ନାଇଁ ପାରୁଥାଇ। ତ ମୁଇଁ ସେତେବେଲେ ଆୟୁର୍ବେଦିକ୍ ଆଉ ଏଲୋପାଥିକ୍ ଦୁହି ଟ୍ରିଟମେଣ୍ଟ ନେଲି। ତାର୍ ପରେ ମୁଇଁ ୱାକର୍ରେ ଚାଲୁଥିଲି, ହେଲେ ବି ମୁଇଁ ବେଶୀ ରାସ୍ତା ଚାଲି ନାଇଁ ପାରୁଥାଇ। ମୋର୍ ଆଣ୍ଠୁରେ ଦରଦ୍ ଥିଲା, ମୋର୍ ମସଲ୍ ମାନେ ଦରଦ୍ କରୁଥିଲା, ମୋର୍ ବ୍ୟାକ୍ ସାଇଡ଼୍ରେ ଦରଦ୍ କରୁଥିଲା, ଆଉ ମୋର୍ ମୁହୁଁ ମାନେ ମେଡ଼ିସିନ୍ର ଲାଗି ଦାଗ୍ ରହିଯାଇଥିଲା। ତାର୍ ପରେ ମୁଇଁ ଦିଭା ସିକ୍ରେଟ୍ ଇ ମେଡ଼ିସିନ୍ ବାବଦରେ ଜାନଲି ଆଉ ତାକେ ଖାଇବାଟା ଆରମ୍ଭ କଲି। ତାର୍ ପରେ ମୋର୍ ଏବେ 10 ଦିନ ହଉଛେ, ମୋର୍ ଆଣ୍ଠୁରେ ଦରଦ୍ ନାଇଁନ, ମୋର୍ ମସଲ୍ ମାନେ ଆଉ ଦରଦ୍ ନାଇଁ କରବାର୍ କି ମୋର୍ ବ୍ୟାକ୍ ସାଇଡ଼୍ରେ ବି ଆଉ ଦରଦ୍ ନାଇଁ କରବାର୍, ଆଉ ମୋର୍ ମୁହୁଁରେ ବି ଯେନ୍ ଦାଗ୍ ମାନେ ଥିଲା, ଏବେ ସେଟା କମି ଯାଇଛେ। ସେଥିର୍ ଲାଗି ମୁଇଁ ଏବେ ଆଉ ଗୁଟେ ପ୍ୟାକେଟ୍ ଦିଭା ସିକ୍ରେଟ୍ ମଗେଇଛେଁ ଖାଇବାର୍ ଲାଗି। ଆଉ ମୁଇଁ ଯେନ୍ ୱାକର୍ରେ ଚାଲୁଥିଲି, ଆଉ ବିନା ସପୋର୍ଟରେ ଏବେ ଚାଲି ପାରୁଛେଁ।